କୁଆଡ଼େ ଗଲା ଯେ ନାଇଁ ଦିଶବା ବୋଲିକି କହିଥିଲା। ଇ କଥା ଆଜି ସକାଳୁ ଇହାଦେ ସନ୍ଧ୍ୟା, ଇହାଦେ ସକାଳୁ ଗଲେ, ପଇସା ଧରିକି ଆଇଲେ। ମୁଇଁ ବୋଇଲି ନାଇଁ ଯ ଘରକେ ବୋଇଲି ଯେ, ନାଇଁ ଯ କେନାଡ଼େ ବୋଇଲି ଯେ, ଆଉଛେ, ଆଉଛେ, ମୁଇଁ ଆଉଛେ ଟିକେ ବୋଇଲେ। ଆର୍ ଆଇଲା ମାଡ଼େ ଏଇଟା କିଏ ମାରିକି ପକେଇ ଦେଇଛେ। କେତେ ପଇସା ଲାଗିଥିଲେ? ସେ ନାଇଁ ଲାଗି ପଇସା। ଚୁନୁ କାଁ ଲାଗି ଧମକି ଦଉଥିଲା? ସେମାନଙ୍କୁ ଚୁନୁ କି ଚିନୁ, କିଏ ମାରି ପକେଇଲା? ଚିନୁ, ସନୁ କିଏ ଯେ ରାମେଶ୍ୱର ନଗରର। ସେ ବୋଇଲେ କି ସେମାନେ କାହା କାହା ଉପରେ ପଇସା କରି ଦେଇଥିଲେ। ତାର ବାପା ନାଇଁ ଆଣି, ସେ ଲଗେଇ ହେଇଥିଲେ ହେଲା। ତାଙ୍କୁ ଉଧାର ଧାର ସେମାନେ କନ୍ତ୍ରିଆ ଦେସନ୍ ଯେ ସେମାନେ ପରେ ଆଣି ଦେଇଥିଲେ ପଇସା। ଯେ ସେ ପଇସା କେତେ ଦିନ ହେଲାନ ମୁଇଁ ବି ସେ କଥା ନାଇଁ ଜାଣି। ଆମର ଘରକେ ଦିନେ ଆଇଲେ, ଧମକି ଦେଲେ ମତେ। ବୋଇଲେ କି ଦେଖ ଏନ୍ତା ଏନ୍ତା କଥା ହେଇଛେ ବୋଇଲେ। ମୁଇଁ ବୋଇଲି ଦେଲା ବେଳକେ ଜାଣିଛୁ ଆମେ, ଆମେ ତ ନାଇଁ ଜାଣି। ଏବେ କହି ଆଉଛ ବୋଇଲେ ଯେ ଘରକେ ନେଲେ ଆମର ବାବୁକୁ ଡାକିକି ମୋର୍ ପୁଅକୁ ଦିନେ ବୋଇଲେ କି ରାମେଶ୍ୱର ନଗର ସେ ଚୁନୁ ବାଟେ ଦେଖିଲେ ବୋଇଲେ କି ମାରିମୁ, ତୋର ବାପାକେ ପିଟମି ମାରମି, ଆର୍ ତୋର ବାପା କାହିଁ ଯେ ଲୁକିଛେ ଯେ ନାଇଁ ଦିଶବା ବୋଇଲେ। ଆଜି ଇହାଦେ ସକାଳୁ ଗଲେ ଘରକେ ଆର୍ ବୋଇଲେ କି ମୁଇଁ ଆସୁଛେ ବୋଇଲେ, ଆସବାର ମାଡ଼େ ଏନ୍ତା କରିଦେଇଛୁ।